ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଇଁ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆମେ ଆଜି ଯେନ୍କି ସୁନାମାଲ ନାଟକ ହଉଛେ, ସେ ନାଟକର ଯେନ୍କି ସେକେଣ୍ଡ ହିରୋ ଭୂମିକାରେ ଯେନ୍ ଆଜ୍ଞା ଅଂଶଗ୍ରହଣ କରୁଛନ୍, ସେ ଆଜ୍ଞାଙ୍କ ଠାରୁ କିଛି କଳାକାରିତା ବିଷୟରେ ଜାଣମା। ଆଉ ସେ ଆଜ୍ଞା ହେଲା ଆମର୍ ତଞ୍ଜା ଗାଁ, ତମ୍ବାଛଡ଼ା ପଞ୍ଚାୟତ ଆଉ ଧର୍ମଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ତ ସେ ଆଜ୍ଞାଙ୍କ ଠାରୁ କିଛି କଳାକାରିତା ବିଷୟରେ ଜାଣମା। ତେବେ ଆସନ୍ ଦର୍ଶକ ବନ୍ଧୁ, ସେ ଆଜ୍ଞା ଯେନ୍ତାକି ନାଟକର ଗେଟଅପ୍ରେ ଅଛନ୍, ଆଉ ନାଟକର ଗେଟଅପ୍ ସନେ ଆମେ ହିଁ ସାକ୍ଷାତ କର୍ମା, ଆଉ ସେ ଆଜ୍ଞାଙ୍କର ମୁହଁରୁ ତାଙ୍କର କଳାକାରିତା ବିଷୟରେ ଜାଣମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଧନ୍ୟବାଦ ଦେବି ଫାଷ୍ଟ। ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣଙ୍କର ନାଁ ଟିକେ ଆମର ଦର୍ଶକ ବନ୍ଧୁ ପରିଚୟ ଦିଅନ୍। ମୋର୍ ନାଁ ଲାବଣ୍ୟ ଗହିର। ଗହିର। ଆଉ ମୋର୍ ଗାଁ ହଉଛେ ତରଞ୍ଜା। ଆଜ୍ଞା, ଆଜ୍ଞା। ତମ୍ବାଛଡ଼ା ପଞ୍ଚାୟତ, ବ୍ଲକ ଧର୍ମଗଡ଼, ଆଜ୍ଞା। ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ତ ଆଜ୍ଞା, ଆପଣ ଇ ଯେନ୍ ଇ କଳାକାର ଦିଗକେ ଆସବାଟା ଆପଣକେ କେତେ ଦିନ ଖଣ୍ଡେ ହେଲାନା କି କେତେ ବର୍ଷ ଖଣ୍ଡେ ହେଲାନା? 8 ବର୍ଷ ପରେ ହେଲା। ଆଜ୍ଞା, ଆଜ୍ଞା। ତ ପ୍ରଥମ କରି ମାନେ ନାଟ, ସଂକୀର୍ତ୍ତନ ଆଉ ଅନେକ କଳା ଅଛେ। ଆଜ୍ଞା। ତ ପ୍ରଥମ କରି କେନ୍ କଳାରେ ଏଣ୍ଟ୍ରି କରିଥିଲେ? ଏ ନାଟରେ। ନାଟରେ? ହଏ। କେନ୍ ନାଟରେ ଆଜ୍ଞା? ଆମର୍ ଗାଁ ନାଟରେ। ଆଜ୍ଞା, ଆଜ୍ଞା। ଆମର୍ ଗାଁରେ ଗୋଟେ ନାଟ ଥିଲା, ଏ ଉଜୁଡ଼ି ଗଲା ମୋ ସୁନା ସଂସାର, ଭାଗ୍ୟ ହାତରେ ଡୋରି ବା ଶୈତାନ ଖେଳୁଛି ରାଜବାଟୀରେ। ଆଜ୍ଞା। ସେ ନାଟରେ ମୁଇଁ ସେକେଣ୍ଡ ହିରୋ ରୋଲ୍ ଏକା କରିଥିଲି। ସେ ସେକେଣ୍ଡ ଆଜ୍ଞା କରିଥିଲେ। ହଁ, ତାପରେ ସେ ବହିକେ କେନ୍ ଆଜ୍ଞା ଲେଖିଥିଲେ ଆଜ୍ଞା? ଏଟା ଦେବୀଶ ଚନ୍ଦ୍ର ମାଝୀ, ତଲମଲା। କେତେ ବର୍ଷ ଖଣ୍ଡେ ଏଇ ନାଟଟା ଚାଲଲା? ଆମରଟା ଚାଲିଥିଲା 7-8 ବର୍ଷ। ଆଜ୍ଞା, ଆଜ୍ଞା। ସେ ନାଟ ବି ଚାଲିଥିଲା। ଆଚ୍ଛା, 7-8 ବର୍ଷ ତ ଆପଣଙ୍କର ଗାଁରେ ଚାଲିଥିଲା। ହେଲେ ଡାଇଲଗ୍ କି ଗୀତ ଟିକେ ତ ମନେ ଥିବା ଆଜ୍ଞା? ହଁ, ଅଛି। ଟିକେ ଆମର ଦର୍ଶକ ବନ୍ଧୁମାନକେ ଝଲକ ଟିକେ ଦେଇଦିଅ। କାଲି ସନ୍ଧ୍ୟା ବେଲେ ନାଗେଶ୍ୱର ଆସି, କାଲି ସନ୍ଧ୍ୟା ବେଲେ ନାଗେଶ୍ୱର ଆସି କହୁଥିଲା ମୋର ମା ତାଙ୍କୁ। ପ୍ରେମ ଭିକ୍ଷା ମାଗୁଥିଲା ଶ୍ରାବଣ ବୋଲି, ପ୍ରେମ ଭିକ୍ଷା ମାଗୁଥିଲା ଶ୍ରାବଣ ବୋଲି, କହିବୁ ତୁ ଯାଇ ରାଜାଙ୍କୁ। ଇ ଗୀତଟା ଥିଲା ନି କି ଆଜ୍ଞା? ତ ଆଚ୍ଛା, ପ୍ରକୃତରେ ଆପଣ ଯେନ୍ ଇଟା ହିରୋ ଭୂମିକାରେ ଥିଲା ନା ଆଉ କାଣା ମାନେ ଅଲଗା ଥିଲା ଏଟା ରୋଲଟା ଟିକେ? ହିରୋ ଥିଲା, ତାପରେ ମୁଇଁ ଆର୍ 2-3 ବର୍ଷ କଲି, ତାପରେ ଭିଲିଆନ ରୋଲ ବି କରିଥିଲି। ଭିଲିଆନ ବି କଲେ? ଆଜ୍ଞା। ଭିଲିଆନ କେତେ ବର୍ଷ ଖଣ୍ଡେ କଲେ? ଭିଲିଆନ ବର୍ଷେ 1.5 ବର୍ଷ କରିଥିଲି। ସେ ନାଟର ନାଁ ଆଜ୍ଞା? ସେ ଗୋଟେ ନାଟରେ ମୁଇଁ ହିରୋ ରୋଲ କରିଥିଲି ଫାଷ୍ଟ, ତାପରେ ଭଲ୍ କଲାକେ ଭିଲିଆନ ରୋଲ ଦେଲେ, ଭିଲିଆନ ରୋଲ ବି କରିଥିଲି 2 ବର୍ଷ ପରେ। ଆଜ୍ଞା, ଆଜ୍ଞା। ତ ଭିଲିଆନର ଟିକେ ଗୀତ। ଆସେ ନାଗେଶ୍ୱର ମହାବଳିଆର, କରିବାକୁ ରାଜ୍ୟ ଅଧିକାର, ବଳେ ନ ପାରିଲେ କୋଳ କୌଶଳେ, ରାଜ୍ୟ କାର୍ଯ୍ୟ କରେ ଖାର ଖାର। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ପୁରୁଣା ଗୀତ, ଟିକେ ମନେ ବି ନାଇଁ ପଡ଼େ। ତ ସେଟା ସରଲା ପରେ ଆଜ୍ଞା ଆଉ କାଣା କରିଥିଲେ? କେନ୍ ତାପରେ ଖନା ତରାରେ କରିଥିଲି। ଆଜ୍ଞା, ଆଜ୍ଞା। ସେନେ ବି ହିରୋ ରୋଲ କରିଥିଲି। ତାପରେ ଏନେ ଆସଲି। ଖନା ତରାନେ ହିରୋ ରୋଲ କରିଥିଲେ? ଆଜ୍ଞା। ସେ ନାଟର ନାଁ ଟିକେ କହନ୍ ଆଜ୍ଞା। ଭଉଣୀ ଚାହେଁ ନା ଭାଇର ସୁଖ ବା ଏମିତି ନାରୀକୁ ଦୂରୁ ଜୁହାର। ଦୂରୁ ଜୁହାର। ସେନେ କେତେ ବର୍ଷ ଖଣ୍ଡେ କଲେ ଆଜ୍ଞା? ହେନେ ବି 1.5-2 ବର୍ଷ କରିଥିଲି। ଆଜ୍ଞା। ଖନା ତରା 2 ବର୍ଷ ପରେ ହେବା। ଆଉ ସେନେ ସରଲା ପରେ ଆଜ୍ଞା? ତାପରେ ଏଇ ସୁନାମାଲକେ ଆସଲି। ଆଚ୍ଛା। ନାଇଁ, ହେନେ ତ ଚାଲିଥିଲା, ଏଇ 2024 ଗଣେଶ ପୂଜା ଟାଇମରେ ଏନାକେ ଆସଲି। ସୁନାମାଲକେ ଆସଲେ। ସୁନାମାଲକେ। ଆଚ୍ଛା, ଏଇ ସୁନାମାଲକେ ଆପଣ ଯେନ୍ ଆସଲେ ଯେ କେନ୍ ଆଜ୍ଞାଙ୍କର ଯୋଗାଯୋଗରେ ଆସଲେ? କେନ୍ତା କରି ଆପଣକେ ସୁନାମାଲର ହେଲା କାଇଁ ଲଡୁଗାଁ ପାଖେ, ଆଜ୍ଞା। କୋକସରା ବ୍ଲକ, ଆଉ ଆପଣ ଯେନ୍ ରହେଲେ ଧର୍ମଗଡ଼ ବ୍ଲକରେ, ତ କେନ୍ ଆଜ୍ଞାଙ୍କର ଗୋଟେ ଯୋଗାଯୋଗ ହେଇଥିବା, କେନ୍ ଆଜ୍ଞାଙ୍କର ଗୋଟେ ମାନେ ନିହାତି ଇନେ ହାତ ଥିବା? ମୁଇଁ ଫାଷ୍ଟ କରି ସେ ରାଣୀ ରୋଲ ଯେ କରିଛନ୍ ବସନ୍ତ ଦାସ, ତାଙ୍କର ସଙ୍ଗେ ମୋର୍ ଚିହ୍ନା ପରିଚୟ ଥିଲା। ଆଜ୍ଞା। ଆର୍ ସେମାନେ କହିଥିଲେ ଭଲ୍ ଯା ଗୋଟେ ଯିମା ବୋଲି। ତାପରେ ମୁଇଁ ଏଇନେ କରିଥିଲା, ସେ ମୋର୍ ଫୋନ୍ କଲେ ଯେ ଏଇନେ ହିରୋ ନେଇନା ଆସ୍ବ କେନ୍ ଲାଗି ଆସିଥିଲି, ଆର୍ ତାଙ୍କର ଯୋଗାଯୋଗରେ ମୁଇଁ ସୁନାମାଲକେ ପହଞ୍ଚିଥିଲି। ଆଜ୍ଞା, ଆଜ୍ଞା। ତ ସୁନାମାଲ ନାଟକ ତ ଦେଖିଲେ ଆଜ୍ଞା, ଆପଣ ଯେଡ଼େ ବଡ଼ ମଞ୍ଚ ହେଇଛେ। ଆଜ୍ଞା। ଆଉ ନାଟଟା ତ ଆଗକେ ବି ମାନେ କିଛି ମଞ୍ଚ ନାଚିଥିଲେ। ଆଜ୍ଞା। ତ ଇ ଷ୍ଟେଜ୍କେ ଆସିକରି ଆପଣ ଇ ଷ୍ଟେଜ୍ରେ ଯେନ୍ ଆପଣ ଅଭିନୟ କରବାର୍ ଲାଗି ଆପଣଙ୍କୁ ସୁଯୋଗ ମିଲଲା, ତ କେତେ ଖୁସି ହେଲେ ନା ଟିକେ ଘବରେଇ ଯାଉଥିଲେ? ନାଇଁ, ନାଇଁ, ଆସ୍ଲା ବେଲେ ଫାଷ୍ଟ ମୁଇଁ ନାଟ ତ କରି ଆସିଥିଲି, ଭଲ୍ ଲାଗଲା। ଆର୍ ତାପରେ ଏନ୍ତା ଏନ୍ତା ହେଇକରି ଏବେ ହାଇଲାଇଟ୍ ହେଇକରି ଆମେ ଏବେ ଭଲ୍ ହିସାବରେ ନାଟ ବି ବହୁତ ବଢ଼ିଆ ଚାଲିଛେ ଆର୍ ବହୁତ ଖୁସି ଲାଗୁଛେ, ଯେହେତୁ ଟିକେ ମାର୍କେଟକେ ଆସ୍ଲା ପରେ ତ ଟିକେ ଭଲ୍ ଲାଗ୍ସି ନା। ଆଜ୍ଞା, ଆଜ୍ଞା। ପ୍ରୋଗ୍ରାମ୍ ବି ବହୁତ ସାରା କରୁଛୁଁ ଆରୁ ସବୁ ରେଷ୍ଟ ନେନା ଭଲ୍ ଲାଗୁଛେ। ସମସ୍ତେ କଳାକାର ଯେତେ ସୁନାମାଲ ସବୁ ଲୋକ୍ ଭଲ୍ ଅଛନ୍, କିଏ ବି ଡିସିପ୍ଲିନରେ ଆମର ସବୁବେଲେ ସବୁ ମିଶିକରି ଭାଇ ହିସାବରେ ରହେସୁ, କାହାକେ କିଏ କିଛି ନାଇଁ। ପୁରା ସମ୍ପର୍କ ବଢ଼ିଆ ହିସାବରେ ଅଛୁ, କେବେ ବି କାହାର ସଙ୍ଗେ କିଛି ନାଇଁ କଥା ହେବାର୍। ସବୁ ଲୋକ୍ ବହୁତ ଭଲ୍ ଏ ସୁନାମାଲ, ଯେତେ ଆମର ଦର୍ଶକ ଏ କଳାକାର ଅଛନ୍, ସବୁ ଲୋକ୍ ଭଲ୍। ଆଉ ଗୋଟେ କଥା ଆଜ୍ଞା, ଆପଣ ଏ ସୁନାମାଲ ନାଟକରେ ମାନେ କମ୍ପିଟିସନରେ କେତେଟା ଖଣ୍ଡେ ଆପଣ ଫେସ୍ କରିଛନ୍? ଚାରିଟା କରିଛୁ। ଚାରିଟା? ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଚାରିଟା ଯେ ଇନର୍ ଆପଣ ଯେନ୍ ହିରୋ ଭୂମିକାର ଟିକେ ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ମାନେ ଶୁଣବେ। ସିଓର କହିବି। ଚନ୍ଦନଗଡ଼ର ରାଜାଙ୍କ କୁମର, ଚନ୍ଦନଗଡ଼ର ରାଜାଙ୍କ କୁମର, ଆସ ହୋଇ ଆଗ ବର ଦେ ସାଜି ଅଳଙ୍କାର, ଦିଶଇ କେଡ଼େ ସୁନ୍ଦର ଦେ ସାଜି ଅଳଙ୍କାର। ଆପଣ ଏଣ୍ଟ୍ରି ଗୀତ ଶୁଣେଇଦେଲେ ଆଜ୍ଞା, ତ ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ଇ ନାଟ ବ୍ୟତୀତ ଆପଣ କେନ୍ କଳାର କୀର୍ତ୍ତନରେ? ହଁ, କୀର୍ତ୍ତନ କରୁଥିଲି ଗାଁରେ କୀର୍ତ୍ତନ ଥିଲା ବେଲେ, ତାପରେ ଭାଙ୍ଗି ଗଲା କେ ଆର୍ ନାଇଁ କରିନା। କୀର୍ତ୍ତନରେ ମାନେ କେନ୍ଟା ଖୋଲ କୁବଜି? ନାଇଁ, ନାଇଁ, ନାଚୁଥିଲି। ଖାଲି ନାମ ଧୁନରେ ଧରୁଥିଲେ ନାଇଁ କି? ନାଚୁଥିଲି। ମାନେ ଏବେ ଇ ମାନେ ନାଟଟା ଟିକେ ଅଫ୍ ହେଲା ପରେ ଆପଣ ଏବେ କେନ୍ କାମ ଧନ୍ଦା କରସନ୍? ନାଇଁ, ମୁଇଁ ଫାଇନାନ୍ସ ସେକ୍ଟରରେ ଅଛେଁ। ଏନ୍ତା ନାଟ ଚାଲିଥିଲେ ବି ଯେତେ ବି ଏବେ ମୁଇଁ କାମ କରସିଁ, ଡ୍ୟୁଟି ସରିଲା ପରେ ତାପରେ ନାଟ ଯେତେ ଦୂର ହେଲେ ବି ମୁଇଁ ବାଇକ୍ରେ ଅପ୍ ଡାଉନ୍ କରସିଁ। ଅପ୍ ଡାଉନ୍ କରସନ୍। ଆଚ୍ଛା, ଆପଣ ଯେନ୍ ଏନେ ସେକେଣ୍ଡ ହିରୋ ଭୂମିକାରେ ଅଭିନୟ ଯେନ୍ କରୁଛନ୍, ତ ଇନର୍ ମାନେ ଆପଣ କେନ୍ତା ରୋଲ୍ କରୁଛନ୍ ଇନେ? ମାନେ କେନ୍ ଅଭିନୟ, କେନ୍ ପ୍ରକୃତିରେ ଇଟା ରୋଲ୍ଟା ହଉଛେ? ହିରୋ ବୋଲିଦେଲେ ବି ନି, ଆପଣଙ୍କର ଇନର୍ ତ ଡିଫଲ୍ଟର ଅଛେ, ମୁଇଁ ଜାଣୁଛେଁ। ଆଜ୍ଞା। ତ ସେ କଥା କିଛି। ନାଇଁ, କ୍ୟାରେକ୍ଟର ରୋଲ୍ ବି ଅଛେ, ଯେହେତୁ ରାଜା ଦୁଇଟା ପିଲା ଅଛନ୍, ଦୁଇଟା ପିଲା ବେଲେ ମୁଇଁ ଟିକେ ମଦୁଆ ଟାଇପ୍ର ହେଇକରି ଟିକେ ବେଶ୍ୟା, ଆମର ଯେନ୍ତା ନାଟ ବେଶ୍ୟା ଝିଅର, ସେ ବେଶ୍ୟା ଟାଇପ୍ର ମୋର୍ କ୍ୟାରେକ୍ଟର ଅଛେ ଆରୁ। ଏନେ? ଆଜ୍ଞା। ଆଜ୍ଞା, ଆଜ୍ଞା। ବେଶ୍ୟା କାମ ଆର୍ ମଦ ପିଇବାଟା ଏନେ ଅଛେ ମୋରଟା। କରସନ୍ ଆଉ ଯେନ୍ ହିରୋଇନ୍ କେ ବିକି ଦଉଛନ୍ ବୋଲନ୍। ହଁ, ସେଟା ମୋର୍ କାମ ଅଛେ, ସନ୍ଧ୍ୟା ହେଲା ବେଲେ ମଦ୍ୟପାନ କରି କରି ରାତିରେ ବେଶ୍ୟା କାମ। ରାଜାର ଗୋଟେ ଭଲ୍ ପିଲା ହେଲେ ଗୋଟେ ଖରାପ ପିଲା ଯେନ୍ତା। ଆଜ୍ଞା, ଆଜ୍ଞା। ସେ ପରା ମୋର୍ ଏଇଟା କ୍ୟାରେକ୍ଟର ରୋଲ୍ ଅଛେ। ଆଜ୍ଞା, ଆଜ୍ଞା। ତ ଆମର୍ ଦର୍ଶକ ବନ୍ଧୁମାନଙ୍କୁ ଆଉ ଗୋଟେ ଯଦି ଗୀତଟେ ଅଛେ, ଇନର୍ ଯେନ୍ ବେଲେ ଗୋଟେ ଶୁଣେଇ ଦିଅନ୍। ସେଇ ଚନ୍ଦ୍ରମୁଖୀ ପ୍ରିୟା ଲଲନା, ସେଇ ଚନ୍ଦ୍ରମୁଖୀ ପ୍ରିୟା ଲଲନା, ମୁହିଁ ପାଗଳ ହୋଇଅଛି ଆଜି ତା ବିନା, ମୁହିଁ ପାଗଳ ହୋଇଅଛି ଆଜି ତା ବିନା। ଶୟନେ ସପନେ ନିତି ଭାବେ ରେ, ଶୟନେ ସପନେ ନିତି ଭାବେ ରେ, ଦିନ ରାତି ସଞ୍ଜ ସକାଳେ ଦ୍ୱିପହରେ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଆପଣ ଏଇ ବହିର୍ ନାଁ ଟିକେ ନାଇଁ କହେଲେ, ଆଉ ଏଇଟା କେନ୍ ଗୁରୁ ଲେଖିଛନ୍ ସେଟା ଟିକେ ଜଣେଇ ଦେନ୍ ଆମର ଦର୍ଶକମାନଙ୍କୁ। ଆମର୍ ନାଟର ନାଁ ହଉଛେ ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର, ପ୍ରେମ କାହାଣୀ ବେଶ୍ୟା ଝିଅର। ଆଜ୍ଞା, ଆଜ୍ଞା। ଆଉ ଏଇଟା ଆମର୍ ଯେନ୍ ପୁରାଣ ଲେଖିଛନ୍ ଡମ୍ରୁଧର ବାଘ ଆଜ୍ଞାଙ୍କର ଏଇଟା ବହିରେ ଆମେ ପୁରାଣ। ଆଉ ଏ ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍? ସୁନୀଲ ଧଙ୍ଗଡ଼ା ମାଝୀ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ସୁନୀଲ ଧଙ୍ଗଡ଼ା ମାଝୀ ଆଜ୍ଞା ଅଛନ୍। ଆଜ୍ଞା। ଆଉ ଏନ୍ତି କରି ମାନେ ତ ଆପଣ ଇ ଆମର୍ ଧର୍ମଗଡ଼ ଅଞ୍ଚଳରୁ କେନ୍ତା କରି ଆପଣ ମାନେ ପ୍ରୋଗ୍ରାମ ଥିଲେ ସେତ୍କି ଦୂରକେ ଯାଇ ପାରସନ୍? ବାଇକ୍ରେ ଯାଏସି ନା, ଯେତେ ଦୂର ହେଲେ ବି। ଆଚ୍ଛା, ଆଚ୍ଛା। 50-100 କିଲୋମିଟର ଯାହା ବି ଯେନେ ପ୍ରୋଗ୍ରାମ ଥିଲା ବେଲେ ବାଇକ୍ରେ ଯାଏସି ନା। ବାଇକ୍ରେ ଯାଏସନ୍? ଆଜ୍ଞା। ଆଉ ସେନେ କଳା ଦେଖାସନ୍? ଆଜ୍ଞା। ଆଜ୍ଞା, ଆପଣ ଚାଷବାସ କରସନ୍ କି ନି? ହଁ, ଚାଷବାସ ବି କରସୁଁ, ସେଟା ଘରେ କରସୁଁ। ଆଚ୍ଛା, ଆପଣ ମାନପତ୍ର ପାଇଛନ୍ କି ନି ଆଜ୍ଞା? ନାଇଁ ଆଜ୍ଞା। ନାଇଁ ପାଇଲା କି? ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ଆସିକରି ଯେନ୍ ଆପଣ ଏଇ ନାଟ କଲା ଭିତରେ ଯେନ୍ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ମୁଇଁ ବି ଦେବି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ, ଯେ ଆଜି ମତେ ବି ଖୁବ୍ ଖୁସି ଲାଗଲା ଯେ ଆପଣ ଆସଲେ, ଆର୍ ଆମର୍ ଯେନ୍ ଯେତେ କଳାକାର ଅଛୁ ଆମର୍ ସୁନାମାଲ, ସବୁ ଲୋକର୍ ଭିଡ଼ିଓ ବନାଲେ, ବହୁତ ଖୁସି ଲାଗଲା। ଆର୍ ଆପଣଙ୍କର ମୋର୍ ଗୋଟେ ଅନୁରୋଧ ରହୁଛେ, ଯେତେ ବି ଦର୍ଶକ ଦେଖୁଛନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ, ସମସ୍ତଙ୍କେ ରିକ୍ୱେଷ୍ଟ କରୁଛେଁ, ସବସ୍କ୍ରାଇବ୍, ଲାଇକ୍ କରନ୍। ତାଙ୍କର୍ ବି ଆଗକେ ସେମାନେ ବି ବହୁତ ସମୟ ରାତି ସାରା ଖଟି କରି ସେମାନେ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ବନଉଛନ୍, ପ୍ରତ୍ୟେକ ନାଟକେ ଯାଇ କରନ୍, ତାଙ୍କର୍ ବି ଆଗକେ ଡେଭଲପ୍ ହଉ, ସେଟା ମୁଇଁ ଚାହୁଁଛେଁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଏନ୍ତି ଆପଣ ବି କଳା କରି କରି ଆଗକେ ବଢ଼ୁଥିଅନ୍, ଆଉ ଇ ନାଟ ବି ଏନ୍ତି ନାଟ ଜଗତରେ ଆମର ଯେତେ କଳାକାର ଆଜ୍ଞାମାନେ ଅଛନ୍, ସମସ୍ତ ଆଜ୍ଞାମାନକେ ବି ଏନ୍ତି ଯେନ୍ତା କି ଆମର ପୂର୍ବ ଓଡ଼ିଶାର ଅପେରାଟା ନେ ବନ୍ଦ କରି ଦିଆହେଇଛେ, ଏନ୍ତି ଆଉ ଟିକେ ବି ମଧୁର ଲାଗୁ। ଆଜ୍ଞା, ଆଜ୍ଞା। ଯେନ୍ତା କି ଅପେରା ଫପେରା ମାନେ ଫିଲ୍ମକେ ବି ଲୋକ୍ ଭୁଲିଛନ୍, ଆଉ ନାଟ ପ୍ରତି ବହୁତ ଧ୍ୟାନ ଦିଅନ୍। ଯେତେବେଲେ କଳାହାଣ୍ଡି ନେ ଯେତେ ନାଟ ଜଗତକେ ଯେନ୍ତା ହେଲା ନା, ଯେ ଲାଷ୍ଟ ଅପେରା ଅଲରେଡ଼ି କଳାହାଣ୍ଡିକେ ନେଇ ଆସବା, ଦବି ଗଲା, ଯେନ୍ଟା କି କଳାହାଣ୍ଡି ଲୋକ୍ କି ଯେତେ ବି ଆମର୍ ଏ ପାଖର ଯେତେ ଡିଷ୍ଟ୍ରିକ୍ଟ ଅଛେ, ସବୁ ଲୋକ୍ ନାଟ୍‌କେ ବହୁତ ଭଲ୍ ବୋଲଛନ୍, ଯେନ୍ଟା କି 8-10 ବର୍ଷ ଭିତରେ ଯେନ୍ଟା ଲବ୍ଧ ହେଇଯାଇଥିଲା, ସେଟା ଏବେ ବର୍ତ୍ତମାନ ଲାଗି ଏବେ ବହୁତ ମାନେ ତେଜରେ ଚାଲିଛେ। ତେଜରେ ଚାଲିଛେ, ଆର୍ ନାଟ୍ ଏନ୍ତା ଏକା ଚାଲୁ ବୋଲି ଆମର ଆଶା ଆର୍ ବିଶ୍ୱାସ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା।